ଝରଣା କି ଯେନ୍ସି ବି ମନ୍ଦିର୍ ମାନକେ ଯାଉଛୁଁ, ସ୍ନେହା ସବୁଠାନେ ଜୁହାର୍ କରସି। ହେଲୋ ସାଙ୍ଗମାନେ, କେନ୍ତା ଅଛ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ଦେଖ, ଆଜକା ଇଟା ଆମେ ଆସିଛୁଁ ପୁରୀ ନିକେ। ତ ଇଟା 9 ତାରିଖ ଦିନର୍ ଭିଡିଓ ଏ, ଆଉ ଆମେ ସଭେ ବାହାରିଛୁଁ ଏଖେନ୍ ବୁଲି ଯିବାର୍ ଲାଗି। ପୁରୀ ନେ ସବୁ ଜିନିଷ୍ ବହୁତ ରେଟ୍, ଆଉ ଟେମ୍ପୁ ବାଲା ମାନେ ନା ବହୁତ ଟେ ଠକସନ୍ ଆଉ ଅଧିକା ପଇସା ବି ନେଇ ଯାଏସନ୍। ତ ଯେଭେ ବି ଆସବ ନା, ଟେମ୍ପୁ ବାଲା ମାନକେ ପହେଲା ତୁଟେଇ ଦବ କି ମାନେ ସେମାନକେ ଫିକ୍ସ କରିଦବ, ମାନେ ଗୁଟେ ରେଟ୍ ଥିକେ ହେଲେ ଯାଇକିରି ନିଜେ ମାନେ ଭଲସେ ପଇସା ଦେଇ ପାରବ। ନାଇଁ ହେଲେ ଯଦି ନି ପଚରେଇକିରି ବସି ଯାଇଛ ଆଉ ସେ ଜାଗା ନିକେ, ଯେନ୍ ଜାଗା ନିକେ ଯିବାର ଥିବା ସେ ଜାଗା ନିକେ ପହଞ୍ଚି ଯାଇଛ, ହେଲେ ନା ଟେମ୍ପୁ ବାଲା ମାନେ ଅଧିକା ପଇସା କହିଦେସନ୍, ମାନେ ଠକସନ୍। ତ ଆମେ ଇଟା ଯେତେ ରେଟ୍ ନା ଫିକ୍ସ କରିକିରି ଆମେ ସଭେ ଟେମ୍ପୁ ଥିକେ ବସିଗଲୁ ଆଉ ଆମେ ଆସଲୁ ଗୌର ବିହାର ଆଶ୍ରମ କହେସନ୍, ତ ଗୁଟେ ଜାଗା ନିକେ ଆମେ ଇଟା ପହଞ୍ଚି ଗଲୁ ସଭେ। ଆଉ ଦେଖ, ଏନେ ସବୁ ଜିନିଷ୍ ମାନେ ଦେଖବାର୍ କେ ପାଏବ, ସବୁ ମନ୍ତ୍ର ନୁ, ସବୁ ମୂର୍ତ୍ତି ନୁ, ମାନେ ଶ୍ରୀକୃଷ୍ଣ ରାଧାର ସବୁ କିଛି ଏଠାନେ ଅଛି, ଆଉ ଚୈତନ୍ୟର ବି ଅଛି। ତ ସବୁ ଭଗବାନ ମାନକର ଫଟୋ, ମାନେ ମୂର୍ତ୍ତି, ଆଉ ସବୁ ମନ୍ତ୍ରର ସବୁ କିଛି ନେ ଲେଖା ଅଛି। ଦେଖ, ଜଗନ୍ନାଥ ଭଗବାନ ଅଛନ୍, ଫଟୋ, ମୂର୍ତ୍ତି ସବୁ କିଛି ଠାନେ ଅଛି। ଆଉ ଫଟୋ ହେବାର୍ ଲାଗି ନା ବହୁତ ବଢ଼ିଆ ଜାଗା ବି ଅଛି। ଆଉ ଆମେ ନା ଏନେ ବହୁତ ଟେ ବୁଲଲୁ, ବହୁତ ଟେ ଫଟୋ ବି ହେଲୁ, ବହୁତ ଭିଡିଓ ବି ବନାଲୁ, ଆଉ ସବୁ ମନ୍ଦିର ମାନକେ ନା ଦର୍ଶନ ବି କଲୁ। ଇନେ ଦର୍ଶନ କରବାର୍ ଲାଗି ବି ଅଛି ରାଧା କୃଷ୍ଣ ମନ୍ଦିର, ଆଉ ଜଗନ୍ନାଥ ଭଗବାନ ବି ଅଛନ୍। ଆଉ ବହୁତ କିଛି ଦେଖବାର୍ କେ, ଗୋମାତା ମାନେ ବି ଅଛନ୍, ସବୁ କିଛି ବହୁତ ବଢ଼ିଆ ଲାଗଲା। ଆଉ ଇନେ ସ୍ନେହାକେ ଦେଖ, କେନ୍ତା ସବୁ ମନ୍ଦିର୍ ନେ ନା ସେ ଜୁହାର କରୁଛେ, ସବୁ ମନ୍ଦିର୍ ନେ। ଯେନ୍ ମନ୍ଦିର୍ ନିକେ ଯିବା, ମହାପୁରୁ ଦେଖିଲେ ନା ସେ ପହେଲା ମୁଡ଼ିଆଟେ ମାରୁଛେ, ଆଉ ମାନେ ଭଗବାନକେ ଜୁହାର କରୁଛେ। ତ ଦେଖ, ଇନେ ବି କେନ୍ତା କେତେ ସୁନ୍ଦର ସେ, କେତେ ଶ୍ରଦ୍ଧା ସେ ତାର୍ ମନେ ସେ ମୁଡ଼ିଆ ମାରିକିରି ଜୁହାର କରୁଛେ। ଆଉ ଆମେ ତ ସବୁ ଇନ ଦେଖି ସାରଲୁଁ। ଆଉ ମାନେ ଗୁଟେ ମନ୍ଦିର ଇଟା ପହେଲା ଗୁଟେ ମନ୍ଦିର ନେ ଆମେ ଢୁକଲୁଁ, ଦେଖି ସାରଲୁଁ ଇଟା। ତାର୍ ବାଦ ଆମେ ବାହାରି ଗଲୁଁ ଆଉ ଗୁଟେ ଜାଗା ନିକେ ଗଲୁଁ। ହେଇଠାନେ ନ ଅଛି ବହୁତ ବହୁତ ବଡ଼ ହେଇକିରି ମାନେ ଏରିଆ ନୁ ଅଛି ଦେଖବାର୍ ଲାଗି ସବୁ ମୂର୍ତ୍ତି ମାନେ। ତ ଆମେ ଅଲଗା ଠାନକେ ପଲେଇ ଗଲୁଁ। ଦେଖ, ସବୁ କିଛି ନେ ସରସ୍ୱତୀ ମାତା ସବୁ କିଛି ଅଛନ୍, ମାନେ ସବୁ ଭଗବାନ ମାନେ। ତ ଇନେ ନା ଫଟୋ ହେବାର୍ ଲାଗି ବହୁତ ବହୁତ ବଢ଼ିଆ ଜାଗା ଅଛି। ଆଉ ଇନେ କିଛି ବି ମାନେ ହେନ୍ତା ପଇସା ପତର ବି ଦେବାର୍ ଲାଗି ଚାହେଁବ ବେଲେ ବି ଇନେ ମାନେ ହେନ୍ତା ବକ୍ସା ଅଛି, ବାକସ ଅଛି, ଯେନ୍ତିକି ଭରି ଦେବ, ମାନେ ପଇସା ଦେବ ସେଠାନେ କା। ପଇସା ମାନେ ଦାନ ଦେବାର୍ ଲାଗି, ଦାନ ଦକ୍ଷିଣା ଦେବାର୍ ଲାଗି ସେନେ ବକ୍ସ ଅଛି, ସେଠାନେ ଭରି ଦେବ, ରଖିଦେବ। ତ ଆମେ ସଭେ ଯେନ୍ ମନ୍ଦିର୍ ନିକେ ଏଖେନ୍ ଆସିଛୁଁ, ସେ ମନ୍ଦିରଟା ପୁରୀ ମନ୍ଦିର୍ ନୁ 3 କିଲୋମିଟର ଅଛି, ଆଉ ଟେମ୍ପୁ ଥିକେ ଆମେ ଆସିଛୁଁ। ଦେଖ, ଏନେ ସ୍ନେହା ବି ହେନ୍ତା ଫିର୍ ମୁଡ଼ିଆ ମାରୁଛେ, ଜୁହାର କରୁଛେ ସିଏ। ଆଉ ଜୟ ଜଗନ୍ନାଥ କହେଲେ ନା କହୁଛେ, ଆଉ ଦେଖ, ହାତ ଟେକିକିରି ବି ଜୟ ଜଗନ୍ନାଥ କହୁଛେ। ଆଉ ଗୁଟେ ଜାଗା ନିକେ ଇଠାନେ ଅଛେ ଯେ ସେଠାନେ ଉପରକେ ଚଘିକା ଯେ ଦିଅଁତ ନେ, ସେନେ ଚୈତନ୍ୟ ମାନେ ଭଗବାନ ମୂର୍ତ୍ତି ଅଛେ, ସେଠାନେ ଚଘିକା ଯେ ଦିଅଁତ ନେ। ଆଉ ଇନେ ବହୁତ ବଢ଼ିଆ ମାନେ ଗୁଟେ ପୋଖରୀଟେ ଅଛେ, ନଦୀ ଲେଖେ ଅଛେ, ମାନେ ଛୋଟ୍ଟେ ଅଛେ, ବନ୍ଧ ଲେଖେ। ତ ସେଠାନେ କା ସବୁ ମାଛ୍ ମାନେ ଅଛନ୍, ଆଉ ସେନେ ବି ଭଗବାନ ଅଛନ୍ ବୋଲିକିରି ସେଠାନେ ଦର୍ଶନ କରାହେସି। ଯିଏ ଯିଏ ନିଛା ଥିକେ ସେ ପାଏନ୍ ନେ କା ମାନେ ନୋଟ୍ ଦିଅ, 100 ଟଙ୍କି ଦିଅ କି 200 ଟଙ୍କି ଦିଅ, ନିଜର୍ ମନେ ସେଠାନେ ଦର୍ଶନ କରବ, ମାନେ ପାଏନ୍ ଥିକେ ସେଟା ଦର୍ଶନ କରବ, ପାଏନ୍ ଥି ପକେଇକିରି। ତ ବହୁତ ଲୋକ୍ ବି ଏଠାନେ ପାଏନ୍ ନେ ପକେଇକିରି ଦର୍ଶନ କରିଛନ୍, ମାନେ ମାଛ୍ ମାନେ ଅଛନ୍, ଭଗବାନ ମାନେ, ଆଉ ଭଗବାନର ମୂର୍ତ୍ତି ବି ଅଛେ ସେଠାନେ କା। ଆଉ ଦର୍ଶନ କଲେ, ସଭେ ଦର୍ଶନ କରିଛନ୍। ଆଉ ଦେଖ, ଏଇଟା ସବୁ କିଛି ମୂର୍ତ୍ତି ଠାନେ ଅଛି। ଇନେ ନା ଗୁଟେ ଜାଗା ନେ ଏଇଟା ଦେଖ, କେନ୍ତା ଫଲ୍ ପଡ଼ିଛି। କାଏଁ ଫଲ୍ ଯେ ତ ଆମେ ଜାନିନି, ବାକି ନା ବହୁତ ଆଁଟ ଅଛେ ସେ ଫଲ୍ଟା। କାଏଁ ଫଲ୍ ଯେ କିଏ ଜାନେ, ନି ଖାଉଁ ସେ ଫଲ୍। ଏଇଟା ଦେଖ। ତ ଆମେ ଇନେ ଖେଲବାର୍ ଲାଗି ନା, ଛୁଆମାନେ ଖେଲବାର୍ ଲାଗି ଇନେ କିଛି ଥିଲା। ତ ଇନେ ମୋର୍ ଦିଦିର ବେଟି ଦୁଲବି ବୋଇଲା ବେଲେ ନା, ଦୁଲି ଅଛି ସେନେ ଦୁଲବାର୍ ଲାଗି। ତ ସେଠାନେ ବସିକିରି ଦୁଇ ବହେନ୍ ଦୁଲି ଦୁଲୁଥିଲେ। ଆଉ ଇନେ କେତେ 50 ଟଙ୍କା କେତେ ପହେଲା ଦେଇ ଲାଗ୍ସି, ତାର୍ ବାଦ୍ ଏନେ ଖେଲବାର୍ ଲାଗି, ବୁଲବାର୍ ଲାଗି ପରମିସନ୍ ଦେସନ୍। ତ ଆମେ ସେନେ ଦେଇକିରି ଇନେ ଢୁକିଗଲୁଁ ଭିତରକେ। ଆଉ ଇନେ ନିନି ଆଉ ଦୁଇଟା ନିନି ଖେଲୁଛନ୍, ଦୁଲୁଛନ୍। ଆଉ ଟିକେ ବେଲେ ଆମେ ଏଠାନେ ରହେଲୁଁ। ଆଉ ବି ଜାଗା ଯିବାର୍ ଥିଲା, ତ ହେଲେ ବି ଆମେ ଦେଖି ଦେଖିକିରି ସେ ଏଖେନ୍ ବାହାରବାର୍, ମାନେ ବାହାର୍ ଦି ଯିବାର୍ ଟାଇମ୍ ହେଇଯାଇଥିଲା ନ। ଯେନ୍ ଗାଡ଼ି ଥି ଆମେ ଟେମ୍ପୁ ଥି ଆସିଥିଲୁଁ, ସେ ଟେମ୍ପୁ ଥିକେ ସେ ଟେମ୍ପୁ ବାଲା ଫୋନ୍ କରିଥିଲା ନ, ତ ଆମକୁ ଜଲ୍ଦି ଯିବାର୍ ଥିଲା ଇଠାନୁ। ତ ଦେଖ, ମୁଇଁ କହୁଥିଲି ଇଠାନେ ନ ଦର୍ଶନ କରସନ୍, ମାନେ ଯେତେ ବି ପଇସା, ଯିଏ ବି ଦର୍ଶନ କରବାର୍ ଥିବା, ଏନକା ପଇସା ପତର୍ ପାଏନ୍ ନେ ଦର୍ଶନ କା କରସନ୍। ଆଉ ଏନେ ସବୁ ଭଗବାନ ମାନେ ଅଛନ୍। ତ ଆମେ ଏନେ ଦର୍ଶନ କରି ସାରଲୁ ଆଉ ପଲେଇ ଆସଲୁ ଆଉ ଗୁଟେ ଜାଗା ନିକେ। ଆଉ ଦେଖ, ଏନେ ନା ଯେନ୍ ଉପରେ ମୂର୍ତ୍ତିଟା ଅଛେ, ସେ ଉପର୍ ନିକେ ଚଘିକା ଯେ ଦିଅଁତ୍ ନି। ଆଉ ତଲେ ନ ଯେନ୍ଟା ଦେଖବ, ଏନେ ବି ମାଛ୍ ମାନେ ଅଛନ୍, ବହୁତ ପ୍ରକାରର ମାଛ୍ ମାନେ ବି ଅଛନ୍, ଦେଖବାର୍ ଲାଗି ବହୁତ ସୁନ୍ଦର ଲାଗ୍ସି। ପାଏନ୍ଟା ନ ବହୁତ ଟିକେ ଗୁନ୍ଧଲ ଥିଲା, ମାନେ ବେଶୀ ଗ୍ରୀନ୍ ହେଇଯାଇଥିଲା, ତ ହେତେ ବି ଜୁମ୍ କଲେ ନା ମାଛ୍ ମାନେ ଦିଶୁ ନି ଥାଇ। ପୁରା ପାଏନ୍ଟା ଯଦି ସଫା ଥିତା, ଫଟିକ୍ ଥିତା ବେଲେ ମାଛ୍ ମାନେ ଦିଶତେ କ୍ୟାମେରା ଥିକେ। ବାକି କ୍ୟାମେରା ଥି ନି ଦିଶୁଥାଇ ଯେତେ ନା, ସାମ୍ନା ନେ ଦେଖଲେ ବହୁତ ବଢ଼ିଆ ଦିଶୁଥିଲେ ମାଛ୍ ମାନେ। ଆଉ ଦେଖ, ବହୁତ ବଢ଼ିଆ ମାନେ ମୂର୍ତ୍ତି ଗୁରା କେନ୍ତା ଅଛି ଏଠାନେକା, ସବୁ ଭଗବାନ ମାନଙ୍କର ମୂର୍ତ୍ତି। ଆଉ ମନ୍ଦିର୍ ମାନକେ ଗଲେ ତ ଏଖେନକା ରଥଯାତ୍ରା ଯେହେତୁ ଆସଲାନ, ସବୁ ମନ୍ଦିର୍ ମାନକେ ରଥ ମାନେ ସଜେଇ ହେଇକିରି ରଖିଛନ୍। ତ ଇନେ ବି ଅଛନ୍, ରଥ ସଜେଇକି ରଖିଛନ୍। ତ ଆମେ ନା ଏଖେନ୍ ଯେତେ ସବୁଆଡ଼େ ଦେଖଲୁଁ ଆଉ ବାହାରିକିରି ପଲେଇ ଆଇଲୁଁ ଆଉ ଗୁଟେ ଜାଗା ନିକେ, ଆଉ ଗୁଟେ ମନ୍ଦିର୍ ନିକେ। ତ ଇଠାନେ ସାୟଦ୍ ଇଠାନେ କାହାର ଗୁଟେ ବିହା ଥିଲା, ତ ଇନେ ସବୁ ଡେକୋରେସନ୍ ହଉଥିଲା। ଦେଖ, କେତେ ବଢ଼ିଆ ସେ ଡେକୋରେସନ୍ କରିଛନ୍ ଗେଟ୍ କେ। ମୁଇଁ ଯେତେବେଲେ ଇଠାନେ ପହେଲା ନିକେ, ମାନେ ପହେଲା ଗେଟ୍ ନିକେ ଆସଲି ବେଲେ ମୁଇଁ ଭାବଲି କି ଇଠାନେ କା କିଛି ହେନ୍ତା ମନ୍ଦିର୍ ନି ନ ବୋଲିକିରି। ବାକି ଭିତରକେ ଯେତେବେଲେ ଟିକେ ଟିକେ କରି ଭିତରକେ ଯେତେବେଲେ ଆମେ ଗଲୁ, ଦେଖ, ଇନେ ଦୁକାନ ପତର ବି ବହୁତ ବଢ଼ିଆ ସେ ଲାଗିଛେ ବାହାରେ କା। ଯେନ୍ତା ଆମେ ଟିକେ ଟିକେ ଭିତରକେ ଗଲୁ କି ନି ହେ, ସେନ୍ତା ମୂର୍ତ୍ତି ମାନେ ଦେଖବାର୍ କେ ପାଇଲୁ, ବଡ଼ ବଡ଼ ମୂର୍ତ୍ତି ମାନେ। ତ ଦେଖି ପାରୁଥିବେ, ଇନେ ପହେଲା ସାମ୍ନାନେ ଶିବ ଭଗବାନ ଅଛନ୍, ଆଉ ବହୁତ ବଡ଼ ମୂର୍ତ୍ତି ଅଛେ ସେଠାନେ କା। ଆଉ ଆମେ ନା ଇନେ ଦୁକାନ ମାନେ ଦେଖଲୁ, ସବୁଆଡ଼େ ଦୁକାନ ମାନେ, ଆଉ ଆମେ ପଲେଇ ଗଲୁ ମନ୍ଦିର ଭିତରକେ। ଇଟା ଦେଖ ମନ୍ଦିର ଏ, ଆଉ ଇନେ ସାମ୍ନାନେ ତ ଗୋମାତା ଖାଡ଼ା ହେଇଛନ୍, ଆଉ ଆମେ ଦର୍ଶନ କରିକିରି ପଲେଇ ଗଲୁ ଭିତର ନିକେ। ଆମର୍ ସ୍ନେହା ନିକେ ନା ଗୋମାତା ଯାଉଥିଲେ, ତ ସେ ଡରିକିରି ସାଇଡ୍ ହେଇଗଲା। ଆଉ ଭିତରକେ ଆମେ ଇଟା ଦେଖ ଏଣ୍ଟ୍ରି କଲୁ ବେଲେ ବହୁତ ବଢ଼ିଆ ସିନ୍, ବହୁତ ବଢ଼ିଆ ଦେଖବାର୍ କେ ମିଲଲା। ଦେଖ, ସବୁ କିଛି ମାନେ ଇନେ ସାୟଦ୍ ବିହା ବି ଇନେ କରସନ୍। ବିହା, ଏଙ୍ଗେଜମେଣ୍ଟ ଇନେ ସବୁ କିଛି ହଉଛେ ସାୟଦ୍, ମୁଇଁ ତ ହେତେ ନି ଜାନି। ବାକି ଇନେ ଦେଖଲି ଯେନ୍ଟା କି ଗୁଟେ ବିହା ଅଛେ ଇଠାନେ କା, ଯେନ୍ଥିର୍ ଲାଗି କି ଡେକୋରେସନ୍ କରୁଛନ୍। ତ ମତେ ଲାଗଲା କି ଇନେ ବିହା ବି କରସନ୍ ବୋଲିକିରି। ତ ଇଟା ସାଇଡ୍ ଆଡ଼େ ସାୟଦ୍, ଇ ସାଇଡ୍ ଆଡ଼େ କା ସବୁ କିଛି ମାନେ ବିହାର କରି ପାରସନ୍, କରସନ୍ ଇନେ ବୋଲିକିରି। ତ ଦେଖ, ଆମେ ଟିକେ ଟିକେ କରି ଭିତରକେ ଯାଉଛୁଁ ଆଉ ବହୁତ ଦେଖ, ବହୁତ ଇନେ ଏରିଆ ନୁ, ବହୁତ ଏରିଆ ନୁ ବହୁତ ବଢ଼ିଆ ବ୍ୟୁଟିଫୁଲ୍ ପୁରା ସିନ୍ ଅଛି, ଦେଖବାର୍ କେ ବହୁତ ବଢ଼ିଆ ଲାଗୁଛେ। ଆଉ ଆଗକେ ଆଗକେ ଯେନ୍ତା ଯିବ କି ଆଗକେ ଆଗକେ ବହୁତ ବଢ଼ିଆ ଦେଖବାର୍ କେ ମିଲୁଛେ। ଆଉ ଦୁକାନ ମାନେ ବି ଇନେ ବହୁତ ବଢ଼ିଆ ସେ ବସିଛେ, କେନ୍ତା ଦୁକାନ ମାନେ। ଆଉ ଇନେ ଅଖଣ୍ଡ ଦୀପ ଅଛେ, ଯେନ୍ଟା କେଭେ ନି ଲିଭେ। ଆଉ ଜଗନ୍ନାଥ ଭଗବାନର ରଥର ଚକ ବି ଇନେ ଅଛି, ଯେନ୍ଟା କି ସବୁ ଶ୍ରଦ୍ଧାଲୁ ଯେନ୍ ଆସୁଛନ୍, ଭକ୍ତମାନେ, ସେମାନେ ରଥ ଚକକେ କିନ୍ଦ୍ରଉଛନ୍ ଆଉ ସେନେ ଦର୍ଶନ କରୁଛନ୍। ମାନେ ଦେଖ, ଏଇଟା ଆମର୍ ଯେତେ ଫ୍ୟାମିଲି ଯାଇଥିଲୁ, ସଭେ ରଥ ଚକକେ କିନ୍ଦ୍ରେଇକିରି, ମାନେ ଯେନ୍ ରଥ, ମାନେ ରଥକେ ଯେନ୍ତା ମାନେ ଆଗକେ ଗଡ଼ାସନ୍, ସେନ୍ତା ରଥ ଚକକେ ଇଠାନେ ରଖିଛନ୍, ସେଟାକେ ସଭେ ଆଗକେ ଗଡ଼ଉଛନ୍ ଆଉ ସେନୁ ଦର୍ଶନ କରୁଛନ୍ ଆଉ ଆଗକେ ଆଉ ବି ମନ୍ଦିର୍ ମାନେ ଯେନ୍ ଅଛେ ସେଠାନେ ଯାଉଛନ୍ ଆଉ ଦର୍ଶନ କରୁଛନ୍। ଦେଖ, ଇନେ ଯେତେଟା ମନ୍ଦିର୍ ଅଛେ। ଆଉ ଇନେ ଦେଖି ପାରୁଥିବେ ଶିବଲିଙ୍ଗର କେତେଟା ମାନେ ନାଁ ଅଛି, କେତେଟା ଶିବଲିଙ୍ଗ ଅଛି, କେନ୍ କେନ୍ ଜାଗାନେ ଅଛି, ସବୁ କିଛି ଇନେ ଅଛି। ତ ଆମେ ମାନେ ନା ଇନେ ଦର୍ଶନ କରି ସବେ ସାରଲୁଁ, ଆମର୍ ଫ୍ୟାମିଲି ପୁରା ଭାଉଁରେ କିନ୍ଦିରିକିରି ଦର୍ଶନ କଲୁଁ। କେତେଟା ଇନେ ଶିବଲିଙ୍ଗ ଅଛେ ଯେ ଦେଖ, ଦେଖି ପାରୁଥିବ, ବହୁତଟେ ଅଛି। ଆଉ ସବୁଥିର୍ ନାଁ ମାନେ ବି ଲେଖା ଅଛି। ଆମେ ଇନେ ସବେ ଦର୍ଶନ କରିକିରି, ଫଟୋ ବି ଉଠେଇକିରି, ଭିଡିଓ ବନେଇକିରି ଆମେ ବାହାରି ଗଲୁଁ ଆଉ ଗୁଟେ ସାଇଡ୍‌କେ, ଯେନେ କି ଇନେ ମାକଡ଼ ଗୁଟେକେ ବାନ୍ଧିକି ରଖିଛନ୍। ବେଲେ ନା ଟୁକେଲ୍ ମାନକେ ଦେଖିଲେ ବହୁତ ପୁରା ଇରିଟେଟ୍ ହେଇଯାଉଛି ଆଉ ବହୁତ ରାଗିକିରି ନା ପାସ୍କେ ଆସବାର୍ ଲାଗି ଚେଷ୍ଟା କରୁଛେ। ବାକି ସେ ମାକଡ଼କେ ବାନ୍ଧି ଦେଇଛନ୍ ବେଲେ ସେ ଆସି ନି ପାରବାର୍ ବେଲେ ବହୁତ ରାଗି ଯାଉଛି। ଆଉ ଇନେ ଯେନ୍ ମାନେ ସେ ଯିଏ ବାନ୍ଧିଛେ ସେ ମାକଡ଼କେ, ସେମାନେ ଏଠାନେକା ଅଛନ୍, ଆସିଥିଲେ ଆଉ ମାନେ ସେ ମାକଡ଼କେ ଟିକେ ବୁଝଉଥିଲେ, ମାନେ ହେନ୍ତା ନି ଆ, ହେନ୍ତା ମାନେ ଇରିଟେଟ୍ ନି ହ ବୋଲିକିରି ସେ ତାକେ ବୁଝଉଥିଲେ। ମାନେ ତାଙ୍କର୍ ଭାଷାଥି ସେ ତାକେ ବୁଝାଲେ ବେଲେ ସେ ସାୟଦ୍ ବୁଝିଗଲା କେଁ, ଆଉ ହେନ୍ତା ନି ହେଇ କେନ୍ତା ଇରିଟେଟ୍ ହଉଥିଲା। ମାନେ ମୋର୍ ଦିଦିର ବେଟିକେ ଦେଖିକିରି ଇରିଟେଟ୍ ଯେନ୍ତା ହଉଥିଲା ନା, ଏଖେନ୍ ବୀରକେ, ମାନେ ମୋର୍ ଭାଇକେ ଦେଖିକିରି ହେନ୍ତା ଇରିଟେଟ୍ ନି ହେବାର୍। ତ ଇନେ ଯେତେବେଲେ ସ୍ନେହାକେ ଆମେ ଫଟୋ ଉଠାବାର୍ ଲାଗି ଡାକଲୁଁ ବେଲେ ନା, ଏତେ ସୁନ୍ଦର ସୁନ୍ଦର ପୋଜ୍ ମାନେ ଦଉଥିଲା ଯେ ଯେନ୍ତା ହେଲେ ବି ଫଟୋ ଉଠେଇଲେ ଯେ ମନ୍ ଲାଗ୍‌ବା। ମାନେ ତାର୍ ପୋଜ୍ ଦେଖିକିରି କେତେ ସୁନ୍ଦର ସୁନ୍ଦର ପୋଜ୍ ମାନେ ଦେଇଛେ। ଆଉ ମାନେ କେନ୍ତା ରିଆକ୍ସନ୍ କରୁଛେ ଫଟୋ ଯେତେବେଲେ ତାର୍ ସାମ୍ନାନେ କ୍ୟାମେରା ରହେସି ବେଲେକା। ତ ଇନେ ଆମେ ସଭେ ଗୁଟେ ଫ୍ୟାମିଲିର ଫଟୋଟେ ନେଇଗଲୁଁ, ଆଉ ଆମେ ବାହାରି ଗଲୁଁ ସଭେ ସ୍ୱର୍ଗଦ୍ୱାର ନିକେ ଦେଖବାର୍ ଲାଗି, ସେନେ କେନ୍ତା କାଣା ଅଛେ ଯେ। ମାନେ ସଭେ ଯାଉଛନ୍ ଦେଖିକା ଯେ। ତ ଆମର୍ ଫ୍ୟାମିଲି ବି ବାହାରି ଗଲୁଁ ସେନ୍‌କେ ଦେଖି ଯିବାର୍ ଲାଗି, ଆଉ ପହଞ୍ଚି ଗଲୁଁ ଆମେ ସ୍ୱର୍ଗଦ୍ୱାର ନିକେ। ତ ଇନେ ସବୁ ଯେତେ ବି ମରି ଯାଉଛନ୍ ଲୋକମାନକେ ଆନିକିରି ଇନେ ପୁଡ଼ଉଛନ୍। ପହେଲା ତ ସେ ତାଙ୍କର୍ ନାଁ ଲିଖା ହଉଛି, ସବୁ ମାନେ ଡିଟେଲ୍ସ ଲିଖା ହଉଛି। ତାର୍ ବାଦ୍ ତାହାକର୍ ଲାଗି ସବୁ କିଛି ବ୍ୟବସ୍ଥା କରୁଛନ୍ ଆଉ ସେନୁ ଶବ ସଂସ୍କାର କରୁଛନ୍। ଦେଖ, ଦେଖି ପାରୁଥିବ। ଏଠାନେ ବହୁତ ଦୁଃଖ ଲାଗ୍‌ସି ସବୁ ଦେଖବାର୍ ଲାଗି। ବାକି ଆସିଛୁଁ ବେଲେ ଯାଉଁ ସବୁ ଜାଗା ନିକେ ଦେଖିକିରି ପଲାମା କହେଲୁଁ ଆଉ ଆସ୍‌ଲୁଁ ଦେଖିକା ଯେ। ତ ସାଙ୍ଗମାନେ, ଭଲ୍ ଲାଗଲା ଭିଡିଓ ବେଲେ ଲାଇକ୍, କମେଣ୍ଟ, ସେୟାର ଜରୁର କରବ। ଆଉ ମିଲମା ଆଉ ଗୁଟେ ଭିଡିଓ ଥି। ରଖୁଛେଁ, ବାଏ ବାଏ।